ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ମୁଇଁ ଝିଲି ଆପଣମାନକୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍‌କେ ଫେର୍ ଗୁଟେ ଚଟର୍ ପଟର୍ ବାଲା ଭ୍ଲଗ୍ ଭିଡ଼ିଓରେ। ତ ଯଦି ଆପଣମାନକୁ ଆମର୍ ଭିଡ଼ିଓଟା ଭଲ୍ ଲାଗ୍ସି ତ କାଣା ଭାବୁଛନ୍, ଜଲ୍ଦି ସେ ଗୁଟେ ଲାଇକ୍ କରିକିରି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେଇଥିଅନ୍। ଆର୍ ଗୁଟେ ମୋର୍ ଭ୍ଲଗ୍ ଭିଡ଼ିଓ ଦେଖବାର୍ ଅଛି ଯଦି ବେଲେ, ତ ଇ ଭିଡ଼ିଓରେ ଆମେ କାଣା କାଣା ସେୟାର କରମି, ଚାଲନି ଆଗକେ ଆଗକେ ଗଲେ ତ ବତାମି। ଏବେରୁ ଯଦି ବତେଇ ଦେଇଥିମି ବେଲେ କେନ୍ତା କରି ଫେର୍ ଭିଡ଼ିଓକେ ଦେଖିବେ ଲାଷ୍ଟ ପତେ? ଲାଷ୍ଟ ପତେ ଯଦି ଦେଖୁଛନ୍ ତ କମେଣ୍ଟ ବି କରି ଦେଇ କରି ଯିବେ, ନାଇଁ ପାସରି ଯିବେ, ହେଁ, ସୋର୍ କରି କରି କମେଣ୍ଟ କରବେ। ତ ମୁଇଁ ଗାଧେଇ କରି ଆସଲି, ଗାଧେଇ କରି ଆଇସଛେ ବେଲକେ କିନି ଆଜ୍ ମୁଇଁ ମୁଡ଼୍ ଛଡ଼େଇଥିଲି। ବହୁତ ଦିନ ପରେ ମୁଇଁ ଆଜ୍ ସାୟଦ ମୁଡ଼୍ ଛଡ଼େଇଛେ। ହେଇଯାଇଥିବା ନା 8 ଦିନ ଖଣ୍ଡେ। ପାଏନ୍ କେନ୍ତା ଥଣ୍ଡା ଚେଁ କରୁଛେ ନୁ, ଥଣ୍ଡା ଥଣ୍ଡା ପାଏନ୍‌ରେ ମୁଡ଼୍ ଜାକି ଦେବ। ହେତେବେଲେ ତମର୍ ତ ପରେ ଦିମାଗ ଆଉଟ୍ ହେଇଯିବା, ଆଁଖ୍ ବାଟୁ ପରେ ରୁଧିର୍ ବାହାରି ଆସ୍‌ବା, ଆର୍ ନାକ୍ ବାଟୁ ପାଏନ୍ ବାହାରି ଆସ୍‌ବା। ହେଥିର୍ ଲାଗି ଏକା ପରେ କିନି ମୁଇଁ ନୁଏତ୍‌କେ ଯାଇକରି ଗାଧେଇ କରି ଆସୁଛେଁ, ଫେର୍ ବି ମୋର୍ ଦେହ ନାଇଁ ଭିଜବାର୍, ଜାନୁଛ ତ। ମତେ କିନି କମେଣ୍ଟ କରସନ୍ ଯେ ଦିଦି, ତମର୍ ଲଙ୍ଗ୍ ହେୟାର୍ ଯେନ୍ ମାନେ ବାଲ୍ ବଢ଼ବାଟା, ହେୟାର୍ ରେମିଡି ମାନେ ଯେନ୍ ନେଇକେ, ମୁଇଁ ତ ଦେଖ ସ୍କିନ୍ ରେମିଡି, ଫେସ୍ ରେମିଡି ସବୁ ବନଉଥିସି, ବାଲ୍‌ର କିଛି ବି କିନି ବତାବ ବୋଲିକରି। ତ ମୁଇଁ କାଣାକେ ବତାମି, ମୋର୍ ତ ନିଜର୍ ବାଲ୍ ହିଁ ନାଇଁ ରହେବାର୍। କମେଣ୍ଟ ବି ତ ଇଟା ବି ଆଇସିଥିଲା, ଡବା ମନକେ ଭଲ୍ କରି ରଖ ତ କିନି, ହେନ୍ତା କରି କାଏଁ ପକେଇଛ ବୋଲି। ଡବା ମନକେ ତ ଭଲ୍ ଭଲ୍ କରି ରଖ୍‌ସି, ଝରକା ବାଟୁ କିନି ବିଲେଇ ଗୁଟେ ଆଏସି। ସବୁଦିନକେ ଆସୁଥିଲା ପରେ ମୁଇଁ ଦେଇଛେଁ କାଲିର୍ କବାଟ୍‌କେ ପିଟି, କବାଟ୍ ନେବ ଜାଲିକେ ପିଟି। ତ ସେନୁ କିନି ଆଜ୍ ଡବା ମନକେ ଭଲ୍ କରି ରଖି ପାରୁଛେଁ, ନା ହେଲେ କିନି ଡବାକେ ଘାଏ ରଖବ, ସେ ଆଡ଼ୁ ଫେର୍ ବିଲେଇ ଆସ୍‌ବା, ଫେର୍ ପକେଇଦେବା, ଫେର୍ ଘାଏ ରଖବ, ଫେର୍ ଘାଏ ପକେଇଦେବା, ହେନ୍ତା କରି କରି କିନି ନୁନ୍ ଡବାକେ କାଲିର୍ ପକେଇ ଦେଇଥିଲା। ପୁରା ନୁନ୍ ପୁରା ଖାପି ହିଁ ଦେଇଥିଲା, ଜାନିଛ। ହେଥିର୍ ଲାଗି କିନି ଆଜ୍ ସବୁ ଡବା ପତ୍ରକେ ରଖା ରୁଖି କଲି ଆର୍ ପୁଛାପୁଛି ବି କରିଦେଲି। ଯଦି କିନି ମୋର୍ ବାଲ୍ ଯେନ୍ ଲମ୍ବା ଟିକେ ହେଇଛେ ଆର୍ ଆଘ କିନି ମୋର୍ ବାଲ୍ ବି ଝଡ଼ବାଟା ପୁରା ବନ୍ଦ ହେଇଯାଇଥିଲା। ଯଦି ଆପଣମାନେ ଟ୍ରାଏ କରବାର୍ ଲାଗି ଚାହୁଁଛନ୍ ବେଲେ କିନି ପ୍ରଡକ୍ଟ ବକ୍ସରେ ମୁଇଁ ଟ୍ୟାଗ୍ କରିଦେଇଥିମି। ରୋଜମେରୀ ସେରମ୍, ବାଦାମ ଅଏଲ୍, ତାପରେ ଯେନ୍ ମୁଇଁ ଏବେ ଗୁଟେ ସେରମ୍ ଲଗାସି ହେଇଟା, ଏବେ ଯେନ୍ ତେଲ୍ ଲଗାସି ହେଇଟା, ମୁଇଁ ସବୁ ଆପଣମାନଙ୍କୁ ଟ୍ୟାଗ୍ କରିଦେଇଥିମି। ହେୟାର୍ ଯଦି ଲମ୍ବା କରବାର୍ ଅଛି ବେଲେ, ଆର୍ ଯଦି ବାଲ୍ ନାଇଁ ଝଡ଼ବାର୍ ଆର୍ ବାକି ଲମ୍ବା ନାଇଁ ହଉଛେ, ମୋର୍ ତ 2 ବର୍ଷ ତକ୍ କିନି ମୁଇଁ ବାଲ୍‌କେ କାଟି ଦେଇଥିନି, ପୁରା ଲମ୍ବା ହିଁ ନାଇଁ ହେଇଥିଲା, ଜାନିଛ, ଆର୍ ବଢ଼ୁ ହିଁ ନାଇଁ ଥିଲା, ହେତ୍କିଟା ହେତ୍କି ହିଁ ଥିଲା। ଗୁଟେ ବର୍ଷ ଭିତରେ କିନି ନାଇଁ ହେଲେ ବି 8 ଇଞ୍ଚ ମୋର୍ ବାଲ୍‌ଟା ବଢ଼ିଛେ। ତ ଇନ ଦେବ୍ କିନି କହି କରି ଯାଇଥିଲେ ଆଜ୍ ପାତଲ୍ ଘଣ୍ଟା ସାଙ୍ଗେ ମଟର୍ ଚନା ଖଟା କରବ ବୋଲିକରି। ଖରାରେ ବସ୍‌ବ ଆରୁ ଯଦି ତମେ ଏନ୍ତା କାମ୍ ମାନେ କରବ, କେନ୍ ଭଲ୍ ଲାଗ୍‌ସି କହ ତ? ସେଟା ବି ଶୀତ୍ ମାସର୍ ଖରା ପରେ ବାହାର୍ ଯଦି ତମର୍ ଦୁଆର୍ ଘର୍ ଟିକେ ଭଲ୍ ଅଛେ, ଦୁଆରେ ମସ୍ତ ବସ୍‌ବ, ମଟର୍ ଚନା ଦୁରା ଛୁଲବ, ଚାଉଲ୍ ଦୁରା ବାଛବ, ଶାଗ୍ ଦୁରା କାଟ୍‌ବ, ଇଟାନୁ ଅଲଗା ମଜା ଆର୍ କେନ ଥିସି ବୋଲୁଛ କେଁ? ଇଟା ପରେ ଫୁସ୍ ମାସର୍ ଖରା, ଖରାକେ ଯିବ ବେଲେ ଖରା ଚିଆଁବା ଆର୍ ଛାଇଁକେ ଯିବ ବେଲେ ଶୀତ୍ କରବା। ହେନ୍ତା ତ ମୋର୍ ସାଙ୍ଗେ ବି ହଉଛେ, ହେଥିର୍ ଲାଗି ଅଧା ଖରା ଆର୍ ଅଧା ଛାଇଁ କରି ମୁଇଁ ବସିଛେଁ। ଏନ ବସିକରି ଆରାମସେ କରିକିନି ମୁଇଁ ମଟର୍ ଚନା ବି ହିଟଉଛେଁ। ସିଆଡ଼କେ ଭାତ୍ ଦୁରା ବି ମୋର୍ ବସେଇ ଦେଇଛେଁ। କାଏଁ କରବ କହ, ପାତଲ୍ ଘଣ୍ଟା ସାଙ୍ଗେ ମଟର୍ ଚନା କିନି ଦେଇକରି ରାନ୍ଧଲେ କେତେ ଟେଷ୍ଟ ଯେ ଲାଗ୍‌ସି। ଆର୍ କାଣାକେ କହେମି ମୁଇଁ, ଆପଣମାନେ ତ ଜାନିଥିବେ ମଟର୍ ଚନା ଆପଣମାନଙ୍କର ବାଟେ କେତେ ଟଙ୍କା କେଜି ବିକୁଛନ୍ ନୁ? ଆମର୍ ବାଟେ ତ 100 ଟଙ୍କା, 120 ଟଙ୍କା ଏନ୍ତା କେଜି ହେଇଛେ। ତମେ ବି ବତାବ ତମର୍ ବାଟେ କେତେ ଟଙ୍କା ମଟର୍ ଚନା କେଜି ହେଇଛେ। ଆର୍ ଯଦି କିନି ଏନ୍ତା ମୋର୍ ଭିଡ଼ିଓ ମାନେ ଦେଖବାର୍ ଲାଗି ଭଲ୍ ଲାଗ୍‌ସି ବେଲେ କହେବ, ବଜାର୍ ବାଲା ଭ୍ଲଗ୍ ବି ଭଲ୍ ଲାଗ୍‌ସି ବେଲେ ବି କହେବ, ବଜାର୍ ବାଲା ଭ୍ଲଗ୍ କେବେ କେବେ ବି ଆନିକରି ଆସ୍‌ମି। ତ ଇନ ମା କିନି ମୋର୍ ମଟର୍ ଚନା ଦୁଇଟା ବେଟି କରି ଯେତେବେଲେ ଯାଉଛନ୍, ଲୁକ୍ କେନ୍ତା ଦଉଛେ ମୁଇଁ ଦେଖିଛ। ହଁ, ଆମର୍‌ଟା ଦୁଇଟା ବେଟି କରି ନି ଯାଉଛ ନା ତମେ, ଏନ୍ତା ଟାଇପ୍‌ର ଜିନିଷ। ତ କାଁ କରବ କହ, କହି ତ ନାଇଁ ପାରେ, ବାକି ମନ୍ ଭିତରେ ଘାଏ ଘାଏ ଭାବସିଁ। ଯେତେ ବି ବହ ଭୁଆସନ୍ ଅଛନ୍, ତାର୍ନୁ ତ ମୁଇଁ ବେଟର୍ ହିଁ ଅଛେଁ। କାଏଁଥିର୍ ଲାଗି କି ଯେତେ ଲୋକମାନେ କିନି ଦିନେ ବେଲେ ଦେଇକରି ଉଘ୍ରେ ପକାସନ୍, ମୁଇଁ ବରସ୍ ବରସ୍ ଦେଇକରି ବି ନାଇଁ ଉଘ୍ରାଏଁ। ଆର୍ ଲେକିନ୍ ମୁଇଁ କାହାର୍ ନିକେ କହି ନାଇଁ ଯାଏଁ ଯେ ମୁଇଁ ଇଟା ଦେସି, ହେଟା ଦେସି, ହେଟା ଦେସି, କାଁ ଆବଶ୍ୟକ ଅଛେ କହେବାର୍? ଯଦି କିଏ ମତେ ଠଟାବାରେ ବୁଆ, ଆଗ୍ ମଛି ଜାନିଛ ତ, କେନ୍ତା ଢଣ ମଛି ଉଠ୍‌ଥିସି ଯେ, ସିଧା ଡସେଇ ଦେବା, ମୁଇଁ ବି ହେନ୍ତା ଡସେଇ ଦେସି। ସବକର୍ ଲାଗି ମନ୍ ଭିତରେ କିନି ମିଠାସ୍ ରଖ୍‌ମି, ଲେକିନ୍ ଯଦି କେନ୍ ମତେ ଚାହାଲି ଦେବା ବୋଲେ ମୁଇଁ ତାହାକେ ସିଧା ଡସେଇ ଦେସି। ଆଗ୍ ପଛ୍ ଆର୍ କିଛି ନା ଭାବେ। ହେଥିର୍ ଲାଗି ତ ପରେ ମତେ ଆମର୍ ଗାଁରେ ସଭେ ଚାବରି କହେସନ୍, ଶାଶ୍ ଘରେ ନାଇଁ ବୋ, ମା ଘରେ କହେସନ୍। ଆର୍ ଯେନ୍ ଲୋକଟା ମତେ ନାଇଁ ଜାନବାର୍ କିନି, ସେ ଯଦି ଦିନେ ଛନେ ଚହଲେ ହେଇଛେ, ପହେଲା ତ 8 ଦିନ ତୁମ୍ ପରମି, ଦିନେ ତୁମ୍ ପରମି, 2 ଦିନ ତୁମ୍ ପରମି, 3 ଦିନ ତୁମ୍ ପରମି, 4 ଦିନ ତୁମ୍ ପରମି, ଦିନେ ନା ଦିନେ ଯଦି ମୋର୍ ସବ୍ରର ଦି ଏଣ୍ଡ ହେଇଛେ, ସେ ଦିନ ଏନ୍ତା ଡସାମି ଯେ ସେକେଣ୍ଡ ଟାଇମ୍ ସେ କଥା ହେବାର୍ ଲାଗି ମୋର୍ ନିକେ ହିମ୍ମତ୍ ହିଁ ନାଇଁ କରେ, ଚେଷ୍ଟା ହିଁ ନାଇଁ କରେ। ଏନ୍ତା କଥା କହେମି ଯେ ସିଧା ହାଡ଼େ ଭେଦି ଯାଏସି, ଜାନିଛ କି ନି? ମୋର୍ ପାଖେ କଥାର କମି ନାଇଁ ଥାଏ। ହେଟା ଅଲଗା କଥା ଯେ ମୋର୍ ବୁଆ ଘର୍ ଶିଖେଇ କରି ପଠେଇଛନ୍ ଯେ ଟିକେ ଭାବି ଚିନ୍ତି କରି କହେବୁ, ବୁଆ ଘର୍ ନାଇଁ, ସେଟା ଶାଶ୍ ଘର୍ ବୋଲିକରି, ଜାନିଛ? ତ ହେନ୍ତା ହେସି। ଆରୁ ମତେ ବି ଲୋକ୍ ସୁନାସନ୍, ହଁ, ତୋର୍ ଶାଶୁ ଶଶୁର୍ କାଣା ଦଉଛୁ, କାଣା କରୁଛୁ। ତ ସେତେବେଲକେ କିନି ମୋର୍ ଖୁନ୍ ଖୋଲ୍ବା, ମାନେ ମୁଇଁ ସିଧା କହିଦେସି ମୁଇଁ କାଣା ଦଉଛେଁ। କାରଣ ଅଲଗା ଲୋକମାନେ କିନି ଦିନେ ବେଲେ ଦେସନ୍ ଆର୍ କିନି ଆର ଦିନେ ଉଘ୍ରେଇ ପକାସନ୍, ହଁ, ଆମେ ହେଟା ଦେଇଥିନୁ, ହେଟା ଦେଇଥିନୁ। ଆଉ ମୁଇଁ ମାନେ ଆମର୍ କଥା କହୁଛେଁ, ବାପା ଘରେ କିନି ଭିନେ ରାନ୍ଧି ଖାଏସନ୍, ବାକି ଚାଉଲ୍ ଦୁରେ ଖାଲି ତାକର୍ ଏ, ଜାନିଛ କିନି? ବାକି ସକାଲ୍ ପାଏଲେ ଝିଲିକୁ ମିର୍ଚା ଗୁଟେ ଦେ, ଧନିଆ ପତର୍ ଟିକେ ଦେ, ପାତଲ୍ଘଣ୍ଟା ଗୁଟେ ଦେ, ଚଟନି ବାଟ୍ମି, ବାଇଗନ୍ ଗୁଟେ ଦେ ରାନ୍ଧ୍ମି, ଇଟା ଦେ, ହେଟା ଦେ, ହେଟା, ମାନେ ସକାଲ୍ ପାଏଲେ ହିଁ କହୁଥିସନ୍ ଯେ ଇଟା ଗୁଟେ ଦେ, ହେଟା ଗୁଟେ ଦେ। ଆର୍ ମୁଇଁ ବି ନାଇଁ କହେ, ନିଅ। ତ ହେନ୍ତା ଦୁଆରୁ ଯାବାର୍ କଥା ଥି ଘାଏ ବାହାରିଥିଲା। ତ ଯଦି ଟିକେ କରିଦେଲେ ଯେ କାଁ ହେଇଗଲା? ଯଦି ଆମର୍ ନାଇଁ କରବେ ତ କାହାର୍ କରବେ କହ? ମଲା ଦିନେ ଆମେ ହିଁ ତ ସାହାରା ହେମୁ ନା, ଆର୍ କିଏ ହେବା କହନୁ? ତ ଇନ କିନି ମଟର୍ ଚନା, ପାତଲ୍ଘଣ୍ଟା, ପିଆଜ୍, ମିର୍ଚା ସବୁ ଧୁଇ ଆନ୍ଲି, ଏବେକା ଇଟାକେ ମୁଇଁ ରାନ୍ଧିଦେମି। ଆଏଜ୍ ବଲବାକେ ତେଲ୍ ବି ସରି ଆସ୍ଲା ନା ବୋ, ଆର୍ ଛନ୍କେ ତେଲ୍ ଟିକେ ଆନ୍ଲେ ଯାଇକରି, ନାଇଁ ହେଲେ ଫେର୍ କାଣାକେ ଖାଏମା ରାନ୍ଧି କରି କହ ତ। ତ ଇନ ତେଲ୍ ଟିକେ ଗରମ୍ କରୁଛେଁ, ମୋର୍ କାନ୍ ଭିତର୍ କେନ୍ତା ଯେ ଫର୍ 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 କରୁଛେ। ହେଥିର୍ ଲାଗି କିନି ସୋର୍ଷୋ ତେଲ୍ ଟିକେ ଗରମ୍ କରୁଛେଁ, ଇଟାକେ ମୁଇଁ କାନେ ଟିକେ ଦେମି, ଯେନୁ କି ଫରଫରାବା ଟିକେ ବନ୍ଦ ହେବା। ଆର୍ ସିଆଡ଼େ ମୁଇଁ ଦେଇଛେଁ ଇ କରି, ଆରୁ ସେନ ମୁଇଁ ବରି ଟିକେ ଭାଜ୍ମି, ତେଲ୍ ଟିକେ ଗରମ୍ ହେଲେ। ଏକ୍ଚୁଆଲି ପାତଲ୍ଘଣ୍ଟା ଖଟା କରୁଛେଁ ବେଲ୍କେ ମୋର୍ ଛୁଆମାନେ ଫେର୍ ନାଇଁ ଖାନ୍, ବଡ଼ି ଚୁରା ଟିକେ କରି ନାଇଁ ଦେମି କେଁ, ନାଇଁ ହେଲେ ଫେର୍ କାନ୍ଦ୍ବେ ଯେ, ବୁଆ ଗୋ, ପାତଲ୍ଘଣ୍ଟା ଖଟା କରିଛେ ନା, ଆମେ ଫେର୍ କାଣା ସଙ୍ଗେ ଖାଏମୁ ବଲବେ। ଆରୁ ଜାନିଛ, ହେନ୍ତା କରସନ୍। କାଣା ତମର୍ ଘରେ ବି ଛୁଆମାନେ ହେନ୍ତା କରସନ୍? ଆମେ କିନି ଯଦି କାଣା ଗୁଟେ ବନା ହେଇଛେ ଆରୁ ନାଇଁ ଖାଉଁ ବୋଲିକରି କହେଲେ କିନି ମୋର୍ ମା ଦୁଇ ଚାରି ବିଧା ଦବା ଆର୍ ସେଟାକେ ଖୁଆବା ବି, ଜାନିଛ କିନି? ଆର୍ ଯଦି ନାଇଁ ଖାଏବ ବେଲେ ନାଇଁ ଖା, ଆମର୍ କାଏଁ ବୁଆର୍ ଯିବା? ତୋର୍ ହି ପେଟ୍ ମରବା, ଆମର୍ କାଏଁ ଯିବା? ତୋର୍ ପେଟ୍ ମଲେ ତୁଇ ଯେତେବେଲେ ମନ୍ ଲାଗ୍ବା ହେତେବେଲେ ଖାଏବୁ। ଆର୍ ଏବର୍ ଛୁଆମାନକେ ମୁଇଁ ଏଟା ନାଇଁ ଖାଏ, ମୁଇଁ ହେଟା ନାଇଁ ଖାଏ, ମୁଇଁ ହେଟା ନାଇଁ ଖାଏ। ମୁଇଁ ବି ଦେ ଦନାଦନ୍ କୁଟି ନେସି, ନାଇଁ ଖାଏଲେ ନାଇଁ ଖ, ଭାଡ଼୍ ମେ ଯ ସିଧା, କୁଟି ନେମି ଯେ, କୁଟି ନେମି ଯେ, କୁଟି ନେମି ଯେ ବୋଲିକରି। ତ ଏକ୍ଚୁଆଲି କିନି ଆମେ ଥିନୁ ଚାର୍ ଭାଇ ବହିନୀ, ହେଁ, ଚାର୍ ଭାଇ ବହିନୀ। ସେଥି ଫେର୍ ଆମ ବୁଢ଼ା ଦା, ତାପରେ ଆମର୍ ଘରେ ଥିଲା ଗାଏ ଦା ମୋର୍। ତ କେତେ ହେଲେ ଗୁଟେ ଲୋକ୍ କରବା କହ? ମୋର୍ ମା ବି ବହୁତ୍ କାମ୍ କରେ ବୋ। ଏ ସିନା ବସି ଖାଇବାର୍ ଦିନ୍ ଆସ୍ଲା ଯେ ଆମେ ବଡ଼୍ ଘର୍, ବଡ଼୍ ଦୁଆର୍, ପଇସା କମଉଛେ, ଏନ୍ତା ହେନ୍ତା ନାଇଁ କେଁ? ବାକି କିନି ହେନ୍ତା ବିଲକୁଲ୍ ନାଇଁ। ସେ ଟାଇମ୍ରେ କିନି ମୋର୍ ମା ବି ବହୁତ୍ଟେ କାମ୍ କରିଛେ। ମାନେ ସକାଲୁ ହଲ୍ ଦାମୁର୍ ସକଲି କରି, ଯାର୍ ଘରତି ବୁଢ଼ା ବୁଢ଼ୀ ଗୁଟେ ଥିବେ, ଯାର୍ ଘରତି ଛୁଆମାନେ ତିନ୍ ଚାର୍ଟା ଥିବେ, ସେ ଘର୍ କଥା କହନୁ କେନ୍ତା ଲାଗ୍ସି ଯେ ଆମେ ତ ଦୁଇଟା ଛୁଆତି ବସ୍ ଖାଲି ଘର୍ ଦୁଇଟା ବଖରାକେ ଉଜେ ବଣ୍ଢେ କରି, ଡାଁଣ୍ ଉଜାବା ଇ ମୁଡ଼ସାନୁ ସେ ମୁଡ଼ସା, ତାପରେ ଚୁଆଶାଲ୍ ଉଜାବା, ହଲ୍କେ ସକଲିବା, କୁଣା, ଘାସ୍, ପିଆଲ୍, ଇଟା ସେଟା, ତାପରେ ବୁଢ଼ା ବୁଢ଼ୀ ଥିବେ ବଏଲେ ବୁଢ଼ା ବୁଢ଼ୀକେ ସକଲିବା, କେତନି କେତେ କାମ୍ ହେଇଯାଏସି କହନୁ। ବାକି କିନି ଆମେ ଦେଖ, ଶାଶ୍ ଶଶୁରର୍ ବି ଜଲାନ୍ ନାଇଁ ସହେବାର୍ କହୁଛେଁ କଥାକେ। ମୋର୍ ଛୁଆ ଦୁଇଟା ବି ଅଛନ୍, ଆମେ ତ ଚାର୍ ଚାର୍ଟା ଥିନୁ, ଏବେ ଦୁଇଟା ଅଛନ୍ ମୋର୍। ମତେ କିନି କେନ୍ ବେଶୀ ବଡ଼୍ ଘର୍ କି ବେଶୀ ବଡ଼୍ ଦୁଆର୍ କି ସକଲିବାର୍ ନାଇଁ ପଡ଼ବାର୍ କି ବାହାରକେ ଗାଧି ଯିବା ବି ନାଇଁ ପଡ଼ବାର୍। ଘରେ ଗାଧୁଛେଁ, ଘରେ କରୁଛେଁ, ଫିର୍ ବି କିନି ମତେ ମୋର୍ କବାର୍ ଖୋବେ ବାଗି ଲାଗ୍ସି। ତ ମୋର୍ ମା କେନ୍ତା କରି ସେତେବେଲେ କରୁଥିଲା ରେ ବୁଆ ବାଗି ଲାଗ୍ସି। ଇନ କିନି ସୁଜି ବରି ଦୁରା ଭାଜୁଥିନି ମୁଇଁ। ସୁଜି ବରିର ଯଦି ଫୁଲ୍ ରେସିପି ଦେଖବାର୍ ଲାଗି ଯଦି ଚାହେଁବେ ବେଲେ କିନି ମତେ କମେଣ୍ଟ କରବେ, ମୁଇଁ ଇଟାର୍ ଭିଡ଼ିଓ ଆନିକରି ଆସ୍ମି। ଆର୍ ଇଟା ସୁଜି ବରି, ସୁଜି ପାପଡ଼ ବି ବନାମି ବୋଲ ତ ଧୀରେ ଧୀରେ କରି ବନାମି, ଖରା ଟିକେ ଜୁରତେ ଲାସୁ। ଆରୁ ଆଜକାଲ୍ ମାତର୍ ଖରା ଟିକେ ଟିକେ ଭଲ୍ ଦଉଛେ, ଆରୁ ଶୀତ୍ ବି ଟିକେ ଟିକେ କରୁଛେ, ଇଟା ବରି ବନାବାର୍ ଲାଗି ଭଲ୍ ଟାଇମ୍ ଏ। ତ ଇନ ମିର୍ଚା ଚାର୍ ପାଞ୍ଚଟା କାଟି କରି ଦେଇଦେନି, ତାପରେ ଇନ ପିଆଜକେ ବି ଟିକେ ଲମ୍ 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 କରି କାଟି କରି ଦେଇଦେମି। ପାତଲଘଣ୍ଟା ଖଟା ତ ବନାବାଟା ଜାଇନଛ ଏଖା, ଫେର୍ ବି ମୁଇଁ ବତାସି, ଆର୍ କାଁ କରବ କହ। ହେନ୍ତା ତ ମୁଇଁ ଦେଖାସି ସବୁ ଭିଡ଼ିଓରେ, ସବୁ ଭିଡ଼ିଓ ତ ଆପଣମାନେ ଦେଖୁଛନ୍। କାହିଁ ବାହାରକେ ଭୁଜି କରି କୁରା ଯଉଛ କି ନାଇଁ ଯିବାର୍? ଆମେ ତ ଯିବାର୍ ବି ନାଇଁ, ଭୁଜି କରି ଗଲେ ସିନା କହେତି ଯେ ଆମେ ଭୁଜି କରି ଯଉଛୁଁ ବୋଲିକରି ନି କେଁ? କ୍ୟା କରବ ବୋ, ମୋର୍ ସାଙ୍ଗ୍ ନାଇଁ ନା କିନି କିଏ ବି। ସାଙ୍ଗ୍ ତ ମୁଇଁ ସବକର୍ ସାଙ୍ଗେ ହେସି, ଲେକିନ୍ ମୋର୍ ସଙ୍ଗେ କିଏ ସାଙ୍ଗ୍ ହେଇ ନାଇଁ ପାରନ୍। କେଥିର୍ ଲାଗି ମୁଇଁ କେବେ ବି କାହାର୍ କଥା କିନି ପଛ୍ ଆଡ଼େ ନାଇଁ କହେଁ କିନି, ହେଥିର୍ ଲାଗି। ତ ଇମାନେ କିନି କହେସନ୍ ସବୁଦିନ୍ ଯେ ଖୁବ୍ ସାରା ପାତଲଘଣ୍ଟାକେ ଖଟା କରୁଛୁ, ଖୁବ୍ ସାରା ବୋଲି। ତ ଆଜି ମୁଇଁ କମ୍ ହିଁ କରିଛେଁ, କମ୍ ମାନେ ପୁରା କମ୍, ମାନେ କେତେଟା କମ୍, ଚାର୍ ପାଞ୍ଚଟା କମ୍ ହିଁ ହେଇଥିବା ଆରୁ। ତ ପାତଲଘଣ୍ଟାକେ ନା ଦୁଇ ଦୁଇ ଫାଲ୍ କରି କାଟିଦେନି। ଆପଣମାନେ ବତାବେ, ଛୋଟ୍ ଛୋଟ୍ କରି ପାତଲଘଣ୍ଟାକେ କାଟିକରି ଖଟା କଲେ ଭଲ୍ ଲାଗ୍ସି, କେନ୍ତା? ମୁଇଁ ଯେନ୍ତା ବଡ଼୍ ବଡ଼୍ କରି କାଟ୍ସି ଆରୁ ବନାସି। ମତେ କିନି ବଡ଼୍ କରି କାଟ୍ଲେ ହିଁ ଖଟା କଲେ ଭଲ୍ ଲାଗ୍ସି, ଆରୁ ଛୋଟ୍ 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 କରି କାଟି କରି ଖଟା କଲେ କିନି ମତେ ଭଲ୍ ନାଇଁ ଲାଗେ। ସିଝବାର୍ ଲାଗି ଟିକେ ଟାଇମ୍ ନାଇଁ ଦେବ ବଏଲେ କିନି ସେଟା ଭଲ୍ ଥୋଡ଼ି ଲାଗ୍ବା। ମଟର୍ ଚନା ସବୁ ଦେଇକରି ଯେତେବେଲେ ଘାଣ୍ଟି ସାରନି, ଇସ୍, ନୁନ୍ ମିର୍ଚା ଟିକେ ଦେଇକରି ଭାଜି କରି ଟିକେ ଖାଇଥିଲେ ଭଲ୍ ଲାଗିଥିତା ରେ ବାଗି ଲାଗ୍ଲା। ଇଆଡ଼େ ସବୁ ଡାଲି ଦେଇ ସାରିଥିନି ନା, କାଁ କରବ, ମସଲା ମୁସଲି ପାତଲଘଣ୍ଟା ଗୁଟେ ହେଇଯାଇଥିଲା ନା, ତ ହେଥିର୍ ଲାଗି ଆର୍ ମୁଇଁ ନାଇଁ ଦେଲି। ତ ନୁନ୍, ହଲ୍ଦି ଗୁଣ୍ଡ, ଚିନି ଟିକେ ଦେଇକରି ଇନ ଜିରା ଧନିଆ ଗୁଣ୍ଡ ଟିକେ ବି ଦେଇଦେମି। ତ ଏନ ଗରମ ମସଲା ଗୁଣ୍ଡ ଦେନି, ଜିରା ଧନିଆ ଗୁଣ୍ଡ ଯେତେବେଲେ ଦେଖଲି, ସେତେବେଲେ ତ ଯାଇଛେ ସରି, ଆର୍ କେନ୍ତା କରବ? ତ ଜିରା ମସଲା ଗୁଣ୍ଡ ଟିକେ ମୁଇଁ ପିସି ପକାସି। ହେଦିନ ଯେନ୍ ପିସୁଥିଲି ଆର୍ ହେତ୍କି ବେଲକେ ଗ୍ରାଇଣ୍ଡରଟା ମୋର୍ ଯାଇଥିଲା ଖରାପ୍ ହେଇ, ଗ୍ରାଇଣ୍ଡର ଜାର୍ ଖରାପ୍ ହେଇଯାଇଥିଲା। ଗ୍ରାଇଣ୍ଡର ବେଲେ କାଣା ଗ୍ରାଇଣ୍ଡର ଭାବଲ କେଁ? ଗ୍ରାଇଣ୍ଡର ତ କେତନି କେତେ ବରଷ ହେଲାନ, ଅଂଶିକା ଦେହ ଥିଲା ଦେଖ, ଆର୍ 4000 ଟଙ୍କା ଦେଇକରି କିନି ମୁଇଁ ପ୍ରେଷ୍ଟିଜର ମଗେଇଥିଲି। ଯଦି ଆପଣମାନଙ୍କୁ ବି ମଗାବାର ଅଛି ବେଲେ ମୁଇଁ ପ୍ରଡକ୍ଟ ବକ୍ସରେ ଟ୍ୟାଗ୍ କରିଦେଇଥିମି। ବହୁତ ଭଲ୍ କ୍ୱାଲିଟି। ଦେଖ ତ, 7 ବରଷ ହେଇଗଲା, ଇଥର 8 ନମ୍ବର ବରଷ ହେବା ପରେ ମସିନ୍ ଖରାପ୍ ନାଇଁ ହେବାର୍। ହଁ, ହେଟା ଅଲଗା କଥା, ଜାର୍ ଟିକେ ଟିକେ ତ ଖରାପ୍ ହେବା ଏଖା, କେନ୍ତା ଖରାପ୍ ନାଇଁ ହେବା କହ ତ? ସେ ଜାର୍ରେ ପୁରା ଆମେ ସବୁ ଜିନିଷଟା ପିସୁଛୁଁ, ଆର୍ ସେଥି ଫେର୍ ରଖି ବି ତ ଦଉଛୁଁ, ତ ଖରାପ୍ ତ ହେବାର୍ ସୁନିଶ୍ଚିତ ନା ଭାଇ। ତ ବାକି କିନି ତମେ ଯଦି ଜିନିଷ୍କେ ଭଲ୍ କରି ରଖବ ବେଲେ କିନି ବରଷ ବରଷ ବି ଚଲି ଯାଏସି। ଦେଖ ନ, ମୁଇଁ 4000 ଟଙ୍କା ଦେଇକରି ଯେନ୍ ପ୍ରେଷ୍ଟିଜର ଇଟା ଗ୍ରାଇଣ୍ଡର ଗୁଟେ ଘିନିଥିଲି, ଆଏଜ୍କେ କେତେ ବର୍ଷ ହେଇଗଲା। ଟିକେ ଅଧିକା ପଇସା ଦେବ, ଲେକିନ୍ ଅଧିକା ଦିନ୍ ପତେ ବି ତ ଲାଷ୍ଟିଂ କରସି। ଯେତେ ଆମେ ଶସ୍ତା ବୋଲସୁଁ, ହେତେ ପସ୍ତା ବି ହେସି, ଜାନିଛ ତ। ଯେତେ ମେହେଙ୍ଗା ଜିନିଷ୍ ଟିକେ ଟିକେ ଘିନବ ବେଲେ କିନି ବହୁତ ଦିନ୍ ପତେ ଯାଏସି। ତ ଇନ କିନି ଦୁଇଥର କରି ହେଇଥିଲା ବେଲକେ କିନି ମୁଇଁ ଦୁଇଥର କରି ରୁଚି ଦେଇଥିଲି। ମୁଇଁ ଇନ ସବୁଟା ରୁଚି ପକାସି, ମାନେ ହଲ୍ଦିରୁ ନେଇକରି ଜିରା ମସଲା ପତେ, ମସଲାରୁ ନେଇକରି ବିରି ଦାଏଲ୍ ପତେ ସବୁ ମୁଇଁ ରୁଚି ପକାସି। ଦାଏଲ୍ ଦୁଲା ଠାନୁ ମାନେ ପୁରା ରଫଲି ୟୁଜ୍ କରସି ମୁଇଁ, ଜାନିଛ କିନି? ଦାଏଲ୍ ବି ରୁଚି ପକାସି, ବିରି ବି ରୁଚି ପକାସି, ଚାଉଲ୍ ଇଟା ମାନେ ତ ବାଟବାଟା ସୁନିଶ୍ଚିତ ଏ, ଜାନିଛ, ମସଲା ମୁସଲି। ତାପରେ ହଲ୍ଦି ବି ମୁଇଁ କିନି ଛୋଟ୍ ଛୋଟ୍ କରି କୁଟି ଦେଇ କରି କିନି ହେଟାକେ ବି ବାଟି ଦେସି। ଆର୍ ବିହା ଘରର୍ ମସଲା କିନି ଇ ଗ୍ରାଇଣ୍ଡର ପୁରା ଏଖଲା ହିଁ ଉଠେଇ ପକାସି, ଜାନିଛ? ଯେତେ ମସଲା ହେଇଥାଉ ପୁରା ନନଷ୍ଟପ୍ ଚାଲସି, ଗରମ ବି ନାଇଁ ହୁଏ। କେତେ ଭଲ୍ କଥା ନା, ଯେ 4000 ଟଙ୍କାରେ ଯଦି ତମର୍ 8 ବର୍ଷ ଚଲିଗଲା ନା ବେଲେ ଆର୍ କେତେ ଚଲାବ ତାହାକେ? ତ ଇଥର କିନି ହେଟା ତାର୍ ତଲ୍ ଆଡ଼େ ଯେନ୍ ମଟର୍ ଘୁରସି ନାଇଁ କେଁ ଗ୍ରାଇଣ୍ଡର ଜାର୍ର, ତ ହେ ଯେନ୍ ମଟର୍ ନାଇଁ କେଁ ଖରାପ୍ ହେଇଯାଇଥିଲା ବେଲକେ ଇଟା ସଜେଇ ଆନଲେ, ତ ଆଜ୍ ରୁଚି ପକାନି। ଆଜ୍ କିନି କେତେ ବାଜିଛେ ଏବେ ଜାନିଛ? ମୁଇଁ ରାନ୍ଧୁଛେଁ, 1 ବାଜିଛେ ଆର୍ ରାନ୍ଧୁଛେଁ। କେନ୍ଥିର୍ ଲାଗି ମାନେ ଆସ୍ବେ 3 ବଜେ, ବାସି ଭାତ୍ ଅଛି, ଆମେ ଏବେ ଖାଏମୁ। ଚାହା ତ ପିଉଛୁଁ 9 ବଜେ, କାଣାକେ 10 ବଜେ, କାଣାକେ ହେଲେ ଭୋକ୍ ଲାଗ୍ବା ନାଇଁ ହେଇଛନ୍, ଖାଏମୁ। ଆଉ ଅଂଶିକା ତ ଖାଇଲେ ନା, ମୁଇଁ ଖାଲି ଖାଇବାର୍ ବାକି ଅଛି। ତ ଖାଏମି ଆରୁ ଦେବ୍ ଲାଗି ଭାତ୍ ଦୁରା ରାନ୍ଧି ଦଉଛେଁ। ତ ବାସ୍ ସେଟା ଥିଲା କଥା। ଆରୁ ଆଏଜ୍ କିନି ମୋର୍ ମାନେ ଫେସବୁକ୍ କାଣା ହେଇଯାଇଛେ ଯେ ମୁଇଁ ବୁଝି ନା ପାରବାର୍। ମାନେ ସକାଲୁ ହେତି ଲାଗିଛେଁ, ଜାନିଛ କିନି? ତ ମୋର୍ ସୁନ୍ଦର ସୁନ୍ଦର ରିଲ୍ସ ଫେସବୁକ୍ରେ ବି ଆସ୍ବା, ଆପଣମାନେ ଯାଇକରି ପ୍ରିୟା ରଣାକେ ଫଲୋ କରବେ। ସେନେ ପୋଷ୍ଟ କରସି ମୋ ଛୋଟିଆ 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 ରିଲ୍ସ ମାନେ। ତ ଦେଖବାର୍ ଲାଗି ଚାହେବେ ବେଲେ ଯାଇକରି ଫଲୋ କରବେ ମତେ, ପ୍ରିୟା ରଣା। ଯେନ୍ତି ମୋର୍ ଏନ୍ତା ଫଟୋ ଗୁଟେ ଅଛି। ଖଟା କରି ସାରଲା ପରେ କିନି ଏବେକା ଗୁଟେ ସାଇଡ଼୍ରେ ଖଟାକେ ମୁଇଁ ସାଇଡ଼୍ କରିଦେନି ଆରୁ ଭାତ୍କେ ମୁଇଁ ବସେଇ ଦଉଛେଁ। ତେଲ୍ ଟିକେ କାନେ ଦେଇ ହେମି ବୋଲି କରି ନେକା ଗରମ୍ କରୁଛେଁ ଯେ ଏଛନ୍ ପତେ ଦେଇ ନେଇ ହେଇପାରୁଛେ, ଦେଖନୁ। ତ ଆମର୍ ଲାଗି ତ ତୁନ୍, ଶାଗ୍, ବରି ବୁରା ସବୁ ମୁଇଁ ଭାଜି ଦେଇ ସାରଲି। ତାପରେ ଦେବ୍ ଲାଗି କିନି ଇନ ମୁଇଁ ଭାତ୍ ବସେଇଦେଲି। କାଏ କରବ, ଲେଟ୍ ହେଲା ଏସନ୍ ପରେ ଆର୍ ସେମନ୍କେ କେତେ ଜଗୁଥିବ ଦିନ୍ ଆର୍ ଦିନ୍କେ, ମତେ ବି ଘାଏ ଘାଏ ହେନ୍ତା ଲାଗ୍ସି। ଆୟୁ ଅଂଶିକା ନାଇଁ ଥିବେ ବେଲେ ତ ମୁଇଁ ଜଗି ବି ପକାସି, ଆୟୁ ଅଂଶିକା ଅଛନ୍ ବେଲକେ କିନି ମୁଇଁ ନାଇଁ ବି ଜଗେଁ। କାଏଁ କରବ, ମତେ ବି ତ ଏଖଲା ଖାଏବାକେ ସକେ ତ ନାଇଁ ଯାଏ ନା ବାବୁ। ସେମାନେ ଆସ୍ଲେ ଯାଇକରି ପରେ ଖାଏସିଁ, ଆର୍ ସେମାନେ ଆସ୍ଲେ ଯାଇକରି ମୁଇଁ ଖାଏସିଁ ବୋଲିକରି ମୁଇଁ ଦୁଇଟା ଭିଡିଓ ହିଁ ନାଇଁ ବନେଇ ପାରୁଛେଁ। ହେଥିର୍ ଲାଗି ମତେ ସଭେ ମିସ୍ ବି କରସନ୍, ଦିଦି ଦୁଇଟା ଲେଖା ଭିଡିଓ ଦେତ କିନି ଗୋ, ଗୁଟେ ଭିଡିଓ ବନାବାର୍ ଥି ତ ମୋର୍ 1 ବାଜୁଛେ ଗୋ, ଦୁଇଟା ଭିଡିଓ ମୁଇଁ କେତେବେଲେ ବନାତି ବୋଲଛେଁ। ତାପରେ ଖାଇ ଖୁଆ ଆମେ ସାରନୁ, ଖାଇ ସାରଲା ପରେ ଇଟା ସନ୍ଧ୍ୟା ଟାଇମ୍ ହେଇଥିଲା ନା, ଆର୍ ମୁଇଁ ଏବେକା ଖୁରି ଗିନାକେ ମାଜୁଥିଲି। ତ ଆପଣମାନଙ୍କୁ ଗୁଟେ ଜିନିଷଟେ ଦେଖଉଛେଁ, ସମସ୍ତେ କହେବେ ଗଣପତି ବାପ୍ପା ମୋରିଆ ବୋଲିକରି। ଦେଖାମି କେଁ, ଦେଖାମି। ଇଟା ହଉଛେ ଲାଇଟ୍ କନ୍ଦା, ଆରୁ ଇଟା କିନି ପୁରା ଡିଟୋ ଗଣପତି ବପ୍ପା ବାଗି ଦିଶୁଥିଲା। ଲେକିନ୍ ଗଣପତି ବପ୍ପା ନାଇଁ ଭାବବ, କାଣା ଗଟକିଆ ମାନକର୍ ବାଗି ଭାବଲ କେଁ? ରୁଟି ଗୁଟେରେ ବି ଜଗନ୍ନାଥ ମହାପ୍ରଭୁ ଏ ବୋଲିକରି ଦେଖେଇ ପକଉଥିସନ୍ ଯେ, ମାତର୍ ଦିଶବାରେ ହେନ୍ତା, ଖାଲି ମାଏଟ୍ ଭିତରୁ ଇଟା ଆମେ କୁଡ଼ିଛୁଁ ବେଲକେ କିନି ଇଟାର୍ କଲର୍ ସାଇଜ୍ ଟିକେ ହେନ୍ତା ହେଇଯାଇଛେ। ତ ଇଟାକେ କିନି ମୁଇଁ କାଟି କୁଟା କରି ସିଝାମି, କାଣା ଭାବୁଛ, କାଟମା? ତ ଇଟା କିନି ମାଏଟ୍ ଭିତରୁ ବାପା କୁଡ଼ଲେ, ଇଟା କିନି ଲାଇଟ୍ କନ୍ଦା ଏ ବୋଲ ତ। ଯଦି କିନି ତମେ ମାଏଟ୍ ଭିତରେ ଜଗାବ, ତ ଉପରେ ତ ଯାହା ଫଲସି ଫଲସି, ତଲେ ବି କିନି କନ୍ଦା ବସସି। ଆଉ ଇଟା ବନେ ଗୁରା, ଇଟା ତ ମତେ ଗୁଟେ ହି ଖଣ୍ଡ ଦେଇଛନ୍ ବୋଲ ତ, ଏନ୍ତା କିନି 8-10ଟା ଏନ୍ତା ବାହାରିଥିଲା, ମାନେ ବନେ ଗୁରା ବାହାରିଥିଲା ବୋଲ ତ। ଆର୍ କେଜି ବାଟେ ଯଦି ଇଟାକେ ଓଜନ କରବ କିନି, 5-7 କେଜି ତ ହେଇ ହି ଯିବା। ହେତ୍କି ବାହାରିଥିଲା। ମାଏଟ୍ ଯେନ୍ ଆମେ ନିହିଖାଲ୍ କୁଡ଼ନୁ କିନି, ହେଇ ଭିତରୁ ବାହାରିଥିଲା। ତ ମତେ କିନି ଛୋଟ୍ ଛୋଟ୍ଟା ତିନ୍ ଖଣ୍ଡ ଆର୍ ବଡ଼ଟା ଗୁଟେ ଖଣ୍ଡ ମା ଦେଇଛନ୍ ଆର୍ ସେମାନେ ଫିର୍ ନେଇଛନ୍। ଆଉ ତ କହନୁ, ଗଣେଶ ବପ୍ପା ବାଗି ଦିଶୁଛେ କିନି? ବାକି ହେଟା କନ୍ଦା ଏ ବୋ, ଭଗବାନ ନାଇଁ ବନା ହୋ। ଭଗବାନ ପାଖେ କାଣା ହେତ୍କି ଟାଇମ୍ ଅଛେ ଯେ ସେମାନେ ହେନ୍ତା ଭିତରେ ବାହାରିବେ? ବାକି କଟିଆ ମାନେ ହେଲେ ନ୍ୟୁଜ୍ ଫ୍ୟୁଜ୍ ବନି ଯାତା ନି। ରୁଟିରେ ଜଗନ୍ନାଥ ମହାପ୍ରଭୁ, ପ୍ରଜାପତିରେ ଜଗନ୍ନାଥ ମହାପ୍ରଭୁ ବୋଲି ବୋଲି ପରେ କେତେ ସାରା ଜିନିଷ୍ ହେଇଯାଏସି। ଭଗବାନ ଅଛନ୍, ସବୁ ଜାଗାତେ ଅଛନ୍, ଲେକିନ୍ ଖାଇବାର୍ ପିଇବାର୍ ଜିନିଷ୍ ମନ୍ଥି କେନ ଅଛନ୍ ବୋ? ତ ବସ୍ ସେଇଟା କଥା ଏ। ଆପଣମାନେ କହେବେ ତ, ଭଗବାନ କାଣା ସବୁ ଜାଗାରେ ରହିପାରବେ କେଁ? ଆର୍ ଭଗବାନ ପାଖେ ହେତ୍କି ଟାଇମ୍ ଅଛେ ଯେ ଖାଇବାର୍ ପିଇବାର୍ ଜିନିଷ୍ ମନ୍ଥି ବାହାରିବେ କେଁ କହ? ଯଦି ହଁ, ବାହାରିବେ ବି, ବାକି ଏନ୍ତା ଜିନିଷ୍ ମନ୍ଥି କେନ ବାହାରିବେ? ଗୁଟେ ପଥର ହେଇକରି ବି ତ ବାହାରି ପାରତେ, ଖାଇବାର୍ ଜିନିଷ୍ ଥି ବାହାରିବାର୍ କାଣା ଭଗବାନକେ ଜରୁରୀ ଅଛି ଯେ ମତେ କାଟି ବାଛି କରି ଖାଇଦିଅ ବୋଲି? ତ ଇନ ମୁଇଁ କିନି ସବୁ ଯେନ୍ କାତିର ଇଟା ମାନେ ବାହାର କରୁଥିଲି, ସେତ୍କି ଟାଇମ୍ ଭିତରେ କିନି ବହୁତ ଗୁଟେ ଜରୁରୀ, ଅତି ଜରୁରୀ କାମଟେ ପଡ଼ିଗଲା। ତ ସେଥିର୍ଲାଗି ମୁଇଁ ଭିଡିଓଟାକେ ଇଠାନୁ ମୁଇଁ ଶେଷ କରିଦେନି। ଆରୁ ଇଟାର ଯେନ୍ ସେ ଡାଁଣ୍ ମୁଛ୍ ଯେନ୍ଟା ବି ବାହାରିଛେ, ହେଟା ମାନକେ କାଟିଦେମି। ଆର୍ ଭିଡିଓଟାକେ ଇନ ଶେଷ କରୁଛେଁ। ବାଏ ଫେର୍।